ଶୁନ୍ ତ, ଶୁନ୍ ତ, ଏ ତ ମନୁଷ୍ ମାନେ ତ ଜାନିଛୁ, ଜାନିଛୁ। ଇ ମାକଡ଼ ଛୁଆ ବି ଜାନିଛେ। ହଁ, ଆରେ ମାକଡ଼ ଛୁଆ ନାଇଁ ବଲବୁ। ହେଁ? ଏଟା ଗୁଟେ ଆମର ଗାଁ ବହୁତ ନାମୀ ଦାମୀ ଲୋକଟେ। ଆରେ ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର। ଆଚ୍ଛା, ଶୁନ୍ ତ, ଦେଖ, ଲତାକେ ତୁଇ ଭଲ ପାଏସୁ। ହଁ। ଲତାକେ ଇ ଭଲ ପାଏସି। ହଁ। ଲତାକେ ମୁଇଁ ବି, ସରି, ଜାନିଛେଁ। ତମେ ବି ଜାନିଛ। ଜାନିଛେଁ। ହଁ, ହଁ, ହଁ। ଗୁଟେ କଥା କହ। ହଁ। ତୁଇ ଲତାକେ ଭଲ ପାଏସୁ ବୋଲିକିରି, ହଁ, ତୋର ପାଖେ କାଣା ପ୍ରମାଣ ଅଛି? ମୁଇଁ ବିଶ୍ୱାସ କେନ୍ତା କରମି କହ? ଏକଦମ ଠିକ କଥା। କହ। କହ। ମତେ ତୁମେ ଏଇ କଥା ପଚରୁଛ? ମୁଇଁ କେନ୍ତା ବିଶ୍ୱାସ କରମି କହ? ଆରେ ଲତାକେ ଯେତେବେଲେ ପହଲା ଥର ମୁଇଁ ଚିଠି ଲେଖିକିରି ପଠେଇଥିଲି, ହଁ, ରକତ ଲେଖିକିରି ପଠେଇଥିଲି। ଆରେ ଏତ୍କି ରକତ ଲେଖିକିରି ପଠେଇଥିଲି ନା କେଁ? କେନ୍ସି ପେସେଣ୍ଟକେ ଚଢ଼େଇ ଦେଇଥିଲା କି ନି, 55 ବରଷ ଅଧିକା ବଞ୍ଚିଥିତା, ଜାନିଛ? ତୁଇ ଲତାକେ ଏତେ ଭଲ ପାଏସୁ? ଆଉ? ତୁଇ ଲତାକେ ଏତ୍କି ଭଲ ପାଏସୁ ଯେ, ମାନେ ତୋର ନିଜର ରକତ ଲେଖିକି ଦେଇଛୁ? ନିଜରଟା ନାଇଁ ତ, ବଏଲର କୁକୁଡ଼ା 2.5 କେଜିଆଟା ଗୁଟେ ଘିନିଥିଲି, ସେଥିର୍ ରକତ ଲେଖଲି, ଲେଖଲି, ସର୍ଟ ମାରଲା ବେଲେ ଫେର୍ ଗୁଟେ 1.5 କେଜିଆଟା ଆନଲି। ଆର୍ ତାରଟା ଲେଖଲି।